ଦାଦା, ଇଟା କେନ୍ ଜାଗା ଇଟା? ଇବା ତମେ ଇ କେନ୍ ଜାଗା ନାଇଁ ଜାନି ତମେ? ନାଇଁ ଜାନି ଦାଦା। ଇବା ଇଟା ସମ୍ବଲପୁର ଡିଷ୍ଟ୍ରିକ୍ଟ, ଆମର ଏଇ ଯେ ଯୁଯୁମୁରା ଦେବଝରନ, ଦେବଝରନ ଇଟା ପିକନିକ୍ ସ୍ପଟ୍। ଇଟା ବହୁତ ବହୁତ ଜାଗାରୁ ଲୋକମାନେ ଯେ ପିକନିକ୍ କରି ଆଉଛନ୍, ବୁଝିଲ? ଆମେ ନାଇଁ ଜାନି ଦାଦା, ଆମେ ଫାର୍ଷ୍ଟ ଟାଇମ୍ ଆଇଛୁଁ ଇଟା। ଇଟା ଦେବଝରନ, ଯୁଯୁମୁରା, ସମ୍ବଲପୁର ଡିଷ୍ଟ୍ରିକ୍ଟ, ସମ୍ବଲପୁର ଡିଷ୍ଟ୍ରିକ୍ଟର ଇଟା ଦେବଝରନ, ଇଟା ପିକନିକ୍ ସ୍ପଟ୍ ଆଏ ଇଟା। ବୁଝିଲେ ବାବୁ? ଦାଦା, ବହୁତ ବଢ଼ିଆ ଲାଗୁଛେ ଇନ। ହଁ, ଇନ ବହୁତ ବହୁତ ଲୋକମାନେ ଆଉଛନ୍ ଇଟା, ଏଇ ଜାଗାକେ। ଲୋକମାନଙ୍କୁ ନିମନ୍ତ୍ରଣ ଦେଲେ ଆସବେ ନା? ଏଇ ଜାଗାକେ ନିମନ୍ତ୍ରଣ ଦେଲେ କାଁ ବୋଲଛ, ସମସ୍ତେ ଇନକେ ଆସୁଛନ୍, ସମସ୍ତେ ସମସ୍ତେ ଆଇବେ, ଆର୍ ଭଲ୍ ଭଲ୍ ଜିନିଷ ମାନେ ଦେଖି ଦେଖିକି ଯିବେ, ଇ ଜଙ୍ଗଲ ମାନକୁ ଦେଖିକି ଯିବେ। ଯେ ସମସ୍ତଙ୍କୁ ଡାକମା ଇନକେ ଆସବାର୍ ଲାଗି। ହଁ, ସମସ୍ତେ ଯେନ୍ତା ଇନକେ ଆସବେ, ଆଉ ଯେତ୍କି ଆଉଛନ୍ ଆର୍ ଜହକରି ଆଇବେ ଇନକେ। ଆମର ଯେନ୍ ଡିଷ୍ଟ୍ରିକ୍ଟ ମାନେ ଅଛେ, 30ଟା ଡିଷ୍ଟ୍ରିକ୍ଟ ନୁ ଯେନ୍ ଆର୍ ଅତକା ଡିଷ୍ଟ୍ରିକ୍ଟ ମାନେ ଅଛେ, ଇ ସମସ୍ତେ।